ଆମର୍ ଷ୍ଟାର୍ଟର୍ସ ଖାଇତେ ଖାଇତେ ଆମର୍ ଲଞ୍ଚ ପଲେଇ ଆଇଲା। ଭାତ୍, ଡାଲି, ନାନ୍, ଆଉ ଗୁଟେ ମିକ୍ସ ତରକାରୀ, ଆଉ ସାଲାଡ୍, ଆଉ ତାର୍ ସାଙ୍ଗେ ସେମାନେ ତାଙ୍କର୍ ଆଡ଼ୁ ପାପଡ଼ ଦେଇଥିଲେ। କାଏଁଯେ କି ସବୁଥି ତେଲ୍ ମସଲା ଲାଗିଥିଲା ବେଲେ ନି ନି ଖାଏବା କହିକିରି ଦେଇଥିଲେ ହେଟା। ଆଉ ବହୁତ ବଢ଼ିଆ ହେଇଥିଲା, ସବୁ ଖାନା ପିନା ବଢ଼ିଆ ହେଇଥିଲା। ଖାଇ ପିଇକିରି ଇଟା ଆମେ ଟିକେ ଟିକେ ଆଇସ୍କ୍ରିମ୍ ଖାଇକିରି ବାହାରବାର୍ ଲାଗି ରେଡ଼ି ହେଇଗଲୁ। ଆଉ ନିନିକେ ସମସ୍ତେ ପାପ କରୁଥିଲେ, ଗେଲ କରୁଥିଲେ, କାହାରନେ ରହୁଥିଲା, କାହାରନେ ଟିକେ କାନ୍ଦୁଥିଲା, ଆଉ ସବୁଆଡ଼େ ବୁଲଉଥିଲେ। ଆଉ ବହୁତ ସ୍ପେସ୍ ଥିଲା, ଖାଲି ଥିଲା ବେଲେ, ଆଉ କିନି ବହୁତ ବଢ଼ିଆ ଜାଗା ଅଛେ। ଆଉ ତାରପରେ ଆମେ ବାହାରି ଗଲୁ। ତାଙ୍କର୍ ଯେନ୍ ସିକ୍ୟୁରିଟି ଗାର୍ଡ ବାହାରି ଥିସନ୍, ତାକୁ କହିଥିଲୁ ଅଟୋ ଲାଗି, ବାକି ଆମେ ହେତକ୍ ଚାଲି ଚାଲି ଯିମୁ କହେଲୁ, କାଏଁଯେ କି ବସି ବସି ବୋର୍ ବି ଲାଗିଥିଲାନ। ଆଉ ଦେଖ, ଯେନ୍ ସୂର୍ଯ୍ୟ ବୁଡୁଛନ୍ କିନି, ଇ ଟାଇମ୍ଟା କିନି ମୁଇଁ ବହୁତ ମିସ୍ କରସି, ମାନେ ମୁଇଁ ବହୁତ ଦିନ ପରେ ଦେଖୁଛେଁ। ଆଉ ହେନେ ତ ଖାଲି ଘର୍ ଭିତରେ ଥିବ। ମତେ ବି ବହୁତ ବଢ଼ିଆ ଲାଗଲା। ଆଉ ଦେଖ, ମୋର୍ ଗେଟଅପ୍ ବି ଚେଞ୍ଜ ହେଇଗଲା। ଘରକେ ଯିବ ବୋଲେ ତ ଶାଢ଼ୀ ସୁଢ଼ା ପିନ୍ଧବ। ତାରପରେ ଏଟା ଆମେ ଗେଟ୍ ପାସ୍କେ ପଲେଇ ଆଇଲୁ। ଆଉ ଏନେ କିନି ବହୁତ ବଢ଼ିଆ ଜାଗା ଅଛେ, ମାନେ ଗାଡ଼ି ପାର୍କିଂ ଲାଗି ବି ବହୁତ ସୁବିଧା ଅଛେ, ବହୁତ ବଡ଼ ଏରିଆ ଅଛେ। ଫେର୍ କେବେ ମୁଇଁ ଯଦି ଏନେକେ ଆସବି ବୋଲେ ଫେର୍ ଆପଣମାନଙ୍କର ସଙ୍ଗେ ଏନର୍ ଭିଡ଼ିଓ ସେୟାର କରବି। ଆଉ ଆମର୍ ଅଟୋ ବି ପଲେଇ ଆଇଲା। ଆମେ ଅଟୋଥି ବସିଗଲୁ, ସମସ୍ତେ ଖୁସ୍ ଅଛନ୍, ସଭେ ଟିକେ ଦେଖ ସ୍ମାଇଲି ଫେସ୍ ଅଛେ, ନିନି ବି ଆ କରିକିରି କିର୍ଲଉଛେ। ଆଉ ବାକି ଭିଡ଼ିଓ ଫେର୍ ଆମେ କାଲ୍ କଣ୍ଟିନ୍ୟୁ କର୍ମା, ରଖୁଛେଁ।